Guys, welcome back to my YouTube channel Rahul Vlogs. Rahul vlogs ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ। ତ ସବକେ ମୋର୍ ଗୁଡ୍ ମର୍ଣ୍ଣିଂ। ତ ଆଜି ହେଉଛେ ମଙ୍ଗଳବାର, ତ ଆଜି ଆମେ ମଙ୍ଗଳବାର ପୂଜା କରମୁ। ତ ଭିଉ ଦେଖାମି ତମକେ। ତ ଫାଇନାଲି ବୋଇଲେ କି ଏବେ ଦେଖିପାରୁଥିବ, ଜଷ୍ଟ ସକାଲ ହେଇଛେ ଆଉ ମୁଇଁ ପଲେଇଛେଁ ଏଇଟା ମୁଡ଼ା ଆଡ଼େ କାଠି କରବାର୍ ଲାଗି। ତ କାଠି କୁଠା କରି କରି ମୁଇଁ ଯିମି ଘରକେ। ଘରକେ ଗଲେ ମୋର୍ ବହୁତ ସାରା କାମ ଅଛେ। କାଁ କାଁ କାମ ଅଛେ ଯେ ତମକୁ ଆଗକେ ଦେଖଉଛେଁ, ଚାଲ ଭିଡିଓରେ। ତ ଫାଇନାଲି ମୁଇଁ ଏବେ ଦେଖିପାରୁଥିବ, କାଠି କରି ସାରିକରି ଘରକେ ଯାଉଛେଁ। ତ ଫାଇନାଲି ଘରକେ ଗଲେ ମୁଇଁ ଯିମି ଅଏଁଲା ଡାଲ୍ ଆରୁ ଆମ୍ ଆଉ ଚାଁର୍ ଆଉ ତାମାନେ ମହୁଲ କୁଚି ନେଇ। ତ ଗାଇସ୍, ଚ୍ୟାନେଲ୍‌କେ ନୂଆ ଦେଖୁଛ ବୋଇଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅ, ବେଲ୍ ଆଇକନ୍‌କେ ଦବେଇକରି ନୋଟିଫିକେସନ୍ ଅଲ୍ ସିଲେକ୍ଟ କରିଦିଅ, ଯେନ୍ତା କି ନୂଆ ଭିଡିଓ ଅପଲୋଡ୍ କରବା ସବୁଠାନେ ଫାର୍ଷ୍ଟ ଆପଣମାନକେ ଭିଡିଓଟା ମିଲିଯିବା। ନୋଟିଫିକେସନ୍ ଅଲ୍ କରିଦିଅ ଆର୍ ସପୋର୍ଟ କର, ଆଉ ବହୁତ ସାରା ପ୍ୟାର ଦିଅ ଭାଇ, ଟିକେ ସପୋର୍ଟ କର। ତ ଆଗକେ ଆଗକେ ଇଣ୍ଟରେଷ୍ଟିଂ ଭ୍ଲଗ୍ ମାନେ ଆସବା। ତ ପୂଜା କରବାର୍ ଲାଗି ଦେଖିପାରୁଥିବ ଗାଇସ୍, ଲିଆ ଭାଜି ଦେଲେନ। ଆଗକେ କାଁ କାଣା ତ ମହାପୁରୁକେ ଚଢ଼ାବାର୍ ଲାଗି ଦେଖୁଛ, ଏଟା ଲିଆ ଲୁଇ, ତାମାନେ ଏଟା ସବୁ, ଏଟା ଦେଖ, ମୁଗ ଅଛେ, ଶାଗ୍ ଅଛେ। ତ ମହାପୁରୁକେ ଚଢ଼ାବାର୍ ଲାଗି ଏଟା ପିଠା ବନଉଛନ୍। ଫାଇନାଲି ଦେଖିପାରୁଥିବ, ଅଧା ପିଠା ବନେଇ ଦେଲେନ। ଏଟା ଅଛି ମିଠା, ଆଉ ଦେଖିପାରୁଥିବ ତ ଗୁଲ ଗୁଲ କରିକରି ପିଠା ବନଉଛନ୍। ଆଉ ଫାଇନାଲି କାଣା କି ବୋଇଲେ ଏନ ଦେଖିପାରୁଥିବ, ତେଲ୍ ଏଟା ଗରମ ହେଇଗଲାନ, ଇହାଦେ ପିଠାକେ ଛାନବି ବନେଇ ସାରିଲା ପରେ। ତ ଫାଇନାଲି ଏଟା ଅଧା ପିଠା ହେଇଗଲାନ। ତ ଏଟା ଅଛି ନଡ଼ିଆ ଧୁକାରି ସିନ୍ଦୁର। ଆଉ ଚାଲ ଇଆଡ଼େ ଦେଖମା। ତ ଦେଖିପାରୁଥିବ, ଏଟା ଫଟୋ ଅଛି। ତ ଇନ ପୂଜା କର୍ମା, ସବୁ ଲିପା ଲିପି କରିଦେଲେନ ଏଇ ଜାଗାକେ। ଆଉ ଦେଖିପାରୁଥିବ, ଏଟା ଖିରି, ମାନେ ଖିରି ହେଇଗଲାନ। ଏଇଟା ଦେଖିପାରୁଥିବ, ଚାଁର୍ ଆଉ ବେଲ୍ ଡାଲ୍, ଆମ୍ ଡାଲ୍ ଆରୁ ଏଟା ଫଲସା ଫୁଲ୍ ଡାଲ୍ ଆଉ ଏନ୍ତା ସବୁ ଅଛେ। ଦନାଦନି ବି ଟିପିକି ରେଡି କଲେନ, ତ ପୂଜା କରବାର ଖାଲି ବାକି ଅଛେ। ତ ଫାଇନାଲି ଦେଖିପାରୁଥିବ, ଏନ ଏକା ପୂଜା କରସୁଁ ସବୁଥର। ତ ଫାଇନାଲି ଚାଲ ଆଗକେ ଦେଖଉଛେଁ। ତ ଏଟା ପୂଜା କରବାର ଲାଗି ଦେଖିପାରୁଥିବ, ଫାଇନାଲି ଗୋରୁ ଗୁଡ଼ା ଜାଗର ଏଟା ଧୁଇ ଦେଲେନ। ଆଉ ଖିରି ହେଲାନ? ଖିରି। ଏଟା କାଣା? ମିଠା, ଖିରି, ଆରୁ ଅଙ୍ଗୁର ଆରୁ କ୍ଷୀରମୋହନ, ଗୋଲ ମିଠା କେଁ ଏଟା? ଖାଇବା। ଖା। ତ ଫାଇନାଲି ଦେଖିପାରୁଥିବ ଗାଇସ୍, ଇନ ତାମାନେ ଭାତ୍ ବି ବସେଇ ଦେଇଛନ୍, ଆଉ ଭାତ୍ ବି ହେଇଗଲାନ। ତ ଫାଇନାଲି ଗାଇସ୍, ଏବେ ମୁଇଁ ଗାଧେଇ ଯିବାର୍ ଲାଗି ବାହାରୁଛେଁ ମୁଡ଼ାକେ। ତ ମୁଇଁ ବାହାରିନି ନ, ଆଉ ସେ ଦା ସାଙ୍ଗେ ଗାଧେଇ ଯିମୁ, ଆମର୍ ସାନ୍ ଦା ସାଙ୍ଗେ। ତ ଗାଇସ୍, ଯେନ୍ତା କି ଦେଖିପାରୁଛ, ମୁଇଁ ଗାଧେଇ କରି ପଲେଇ ଆସିନି ନ। ତ ଇଟା ଅଛି ଆମର୍ ନାନୀ, ଦେଖିପାରୁଥିବ ଶୋଇଛେ ଆଉ ନି ଉଠବାର୍ ତେ। ତ ଶୋଇଥାଉ, କେତେବେଲେ ଉଠବା ଆଜି ଦେଖମା। ତ ଉଠିଲେ କେନ୍ତା ମଜା କରସି ତୁମକୁ ଭିଡିଓରେ ଦେଖାମି। ତ ଫାଇନାଲି ଦେଖ, ଏବେ ଉଠିଗଲା ନାନୀ। ଆଉ ଦେଖ, ନାନୀ ସାଙ୍ଗେ ଟିକେ ମଜା କର୍ମା ଇହାଦେ। ଚାଲ, ଟିକେ କେନ୍ତା ହସ୍ସି ଦେଖବ। ତ ଇହାଦେ ହାଇ ମାରୁଛେ, ଆରୁ ଝୁମରା ଲାଗୁଛେ ବାଗିର୍ ଲାଗୁଛେ ନାନୀକେ। ତ ଚାଲ, ଆଗକେ ଆଗକେ ତୁମକୁ ଭିଡିଓରେ ଦେଖଉଛେଁ। ନାନୀ। ତ ଗାଇସ୍, ଯେନ୍ତା କି ଦେଖିପାରବ, ପିଠା ପୁଠି ବନିକରି ତૈୟାର, ଇଆଡ଼େ ସବୁ ରେଡି ହେଇଗଲାନ। ତ ଏଟା ଲିଆ ଲି ସବୁ, ତ ପୂଜା ବି ଏଟା କରି ସାରନୁନ, ଦେଖିପାରୁଥିବ ପୂଜା ସରିଗଲାନ। ଆଉ ପୂଜା ସରିଗଲା ପରେ ତାପରେ ଏଟା ପ୍ରସାଦ ମାନେ ନେଇଦେମା। ତ ଆଜିର୍ ଲାଗି ଏତ୍କି ଥିଲା, ବେଶୀ ଲଙ୍ଗ୍ ବି ନି କରୁନ ଭିଡିଓକେ। ଭିଡିଓଟାକେ ଏଣ୍ଡ କରବାର ଆଗରୁ କହେମି, ଯେ ଯେ ଭାଇମାନେ ତାମାନେ ଭିଡିଓ ଦେଖୁଛ, ଭାଇମାନେ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବ। କାଣା କି ଅଧା ଲୋକ୍ ଅଛନ୍ ତ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରି କରି ଭିଡ଼ିଓ ଦେଖୁଛନ୍, ତ ବହୁତ ଖରାପ ଲାଗୁଛେ ଭାଇ। ଟିକେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି କରି ଭିଡ଼ିଓ ଦେଖ। କାଏଁଥିର୍ ଲାଗି ଯେତେ ମେହନତ କରା ହଉଛି, ସବୁ ଏଡିଟିଂ, ସୁଟିଂ ଆର୍ ନୂଆ ନୂଆଟେ ଦେଖାମା।